ଆସୁନ୍ ଆମେ ନମ୍ବର ସିଷ୍ଟମର ଗୁଟେ ସିମ୍ପଲ ସା କ୍ୱେଶ୍ଚିନ୍ କର୍ମା। ଦେଖୁନ୍, 1 ମାଇନସ୍ 2 ପ୍ଲସ୍ 3 ମାଇନସ୍ 4 ପ୍ଲସ୍ 5 ମାଇନସ୍ 6, ଇଟା ଏହି କ୍ରମରେ ଥିବା 101ଟି ସଂଖ୍ୟାର ସମଷ୍ଟି ଆମକେ କେତେ ହେବା ଯେ ବାହାର କର୍ମା। ଦେଖୁନ୍, ଯେତେବେଲେ ଏନ୍ତା ଥିବା, ଇଟା କାଣା କରବେ? ସମଷ୍ଟି କରବାର ଅଛେ ବେଲେ ଇଟା ଚାଲିଥିବା କେତେ ଦୂର ତକ୍ ବୋଲଛେ? 101ଟି ପଦ ବୋଲଛେ, ଯେନ୍ଟା କି 101 ନମ୍ବର ପଦଟା ଅଲଗି ଯିବା, ଯେହେତୁ ଇଟା କାଣା ଅଛେ, ପେୟାର ପେୟାର ହିସାବେ ଅଛେ, 1, 2, 3, 4, ଏନ୍ତା 99, 100 ସାଙ୍ଗେ ପେୟାର ହେବା, 101ଟା ବଞ୍ଚି ଯିବା ଇଟା। ତ ଇଟା ଦେଖୁନ୍, 1 ମାଇନସ୍ 2 କରଲେ କାଣା ହେଇଯିବା? ମାଇନସ୍ 1। ପ୍ଲସ୍ 3 ମାଇନସ୍ 4 କରିଦେଲେ ଇଟା ବି ମାଇନସ୍ 1 ହେବା। ଇଟା କେତେଟା ପଦ ତକ୍ ଯାଏ? ଇଟା ଦୁଇ ଦୁଇଟା ହିସାବେ ଅଛେ ବେଲେ 100ଟା କେତେ? 50ଟା ପଦ ହେବା। ତ ଇଟା ମାଇନସ୍ 1, ମାଇନସ୍ 1 ଚାଲିଥିବା। ବେଲେ 50ଟା ପଦ ହେଲା ବେଲେ ମାଇନସ୍ 1 କେତେଟା ହେଇଯିବା? 50ଟା। ତ ଇଟା 50 ଇଣ୍ଟୁ 1, ମାଇନସ୍ 50। ଆର୍ ଇନେ କେତେ ପଦ ବଞ୍ଚିଥିଲା? 101, ଇ ପଦଟା ବଞ୍ଚିଥିଲା, 101ତମ। ତ ଇଟା କାଣା ଯିବା? ମାଇନସ୍ କରିଦେମା ବେଲେ ଇଟା ଭାବି ନଉନ୍ 100ରେ, 100ରୁ 50 ଯାଇଥିଲେ 50, କିନ୍ତୁ ଇଟା 101 ହେ, ସେଥିର୍ଲାଗି ଇନେ କେତେ ହେଇଯିବା? 51, ଯେନ୍ଟା କି ଅପସନ୍ A ରେ ଆମର ଆନ୍ସର ଅଛେ।